ବୋଲେ ଆର୍ ବର୍ଷାରେ କେନ୍ତା ଭିଜି ଭିଜି ଦେଖ ଏଟା କିଣୁଛୁ। ରେସ୍ ବର୍ଷା ହେଲା ଅଛି ନା ଲାଗେ ବୋଲ ତ। ନା ମାନେ ଏବେ ଜଷ୍ଟ ଏଇଟା ପନିର କଟା କମ୍ପ୍ଲିଟ୍ ହେଲା, ଦେଖ। ଜୟ ବଜରଙ୍ଗ ବଲି। କାନ୍ଦୁଛନ୍ ଖାଲି, ବୋଲେ ପଡ଼ିଗଲେ ଡରୁଛନ୍। ନାଇଁ, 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 ନାଇଁ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ଆଜିର ବ୍ଲଗ୍ରେ ଖୁବ୍ ଇଣ୍ଟରେଷ୍ଟିଂ ହେବା, ମାନେ ଆଜି ଯେନ୍ତା କି ମୁଇଁ ଅଛେ ଆମେ ଗନେ, ଆଉ ଯେନ୍ତା କି ଆଜି ଆମେ ବନାଛୁ ପନିର ତୁନ୍, ମାନେ। ତ ଗାଇସ୍, ଏବେ ମୁଇଁ ବାହାରିମି ନା ସିଧା ସନ୍ତଲା ସାମାନ ଆନି। ତ ଗାଇସ୍, ଆଜି ଯେହେତୁ ବର୍ଷାଟା ଛାଡ଼ିଛେ, ମାନେ କାଲି ଠାନୁ ଯେ ରଥ ଦେଖା ଯାଇଛେ, ତ ସେନୁଟା ଯେନ୍ତା ବର୍ଷାଟା କମି ଯାଇଛେ, ତ ବର୍ଷା ଟୋଟାଲ ନି ହେବାର, ଏବେ ଜଷ୍ଟ ଫୁର୍ ଫୁର୍ କରୁଥିଲା, ବଟ୍ ଦେଖାଯିବା ଜାଣା ହେବା ତାଣା। ତ ଏବେ ବର୍ତ୍ତମାନ ଖାଇବା ଲାଗି ମନ ଲାଗୁଛେ ବହୁତ ଇଣ୍ଟରେଷ୍ଟ, କାହିଁକି ବହୁତ ଦିନ ହେଲା ମାଂସ ମାଂସ ନ ଖାଉଛେ, ତ ଆଜି ଯେନ୍ତା ପନିର ଖାଇବା ଲାଗି ଇଣ୍ଟରେଷ୍ଟ ଲାଗୁଛେ। ତ ଯିମା ପନିର ଆନି। ତ ଗାଇସ୍, କବାର ଆରୁ ବ୍ଲଗ୍ ଏଇନୁ ଷ୍ଟାର୍ଟ କର୍ମା। ସୋ ଚଲୋ ଗାଇସ୍। ସୋ ଗାଇସ୍, ଏବେ ଜଷ୍ଟ ମୁଇଁ ବାହାରିନି, ତ ଯେନ୍ତା ମୋର ଭେନେ ଶୋଇଥିଲେ ଏଇନେ, ଆଉ ଯୋଉ ପୁରା କଧରିଆଟା ଦେଖ ଶୋଇଛନ୍। ଟାଇମ୍ର କଥା କହେମି ବୋଇଲେ ଗାଇସ୍, ଏବେ ବର୍ତ୍ତମାନ 1 ବଜବାକେ ହେଲାନ, ଆଉ ଗାଇସ୍, ଟିକେ ଟିକେ ଭୁର୍ ଭୁର୍ ବର୍ଷା କରୁଛେ, ତ ଦେଖମା ଫିର୍ ବି ଆନି ଯିମା, ମାନେ ଟିକେ ଟିକେ ପୁଣା ପୁରି ଜଷ୍ଟ ପକଉଛେ। ତ ଗାଇସ୍, ବାହାରୁ ନ, କାହିଁକି ବୋଇଲେ ଆଉ ପଛେ ଜ୍ୟାଦା ବର୍ଷି ଦେଲା ବୋଇଲେ। ଗାଇସ୍, ଆମେ ଫାଇନାଲି ବାହାରିନୁ, ଲେକିନ୍ ଗାଇସ୍, ବର୍ଷା ହଉଛେ ଭୁରି ଭୁରି, ମାନେ ଟିକେ ଟିକେ ପୁଣା ପୁରି ପଡୁଛେ, ଲେକିନ୍ ଗାଡ଼ି ଚଲାଲେ ତ ଭିଜି ଯିବାର ପଡୁଛେ। ତ କାଁ କର୍ମା, ଯିମା ନ, ଯେହେତୁ ଏଇଟା ସବଜେକ୍ଟ ଅଲରେଡ଼ି ଭାଙ୍ଗି ନି ହୁଏ। ତ ଯେହେତୁ ବି ଗାଧବାର୍ ନି ଗାଧମା, ଯେହେତୁ ବି ଯୋଉ ବର୍ଷା ହେଲା ବୋଇଲେ ଭିଜମା, ହେନ୍ତା କିଛି କଥା ନାଇଁ। ଯୋଉ ଗାଇସ୍, ଯୋଉ ବର୍ଷା ନେ ଜଷ୍ଟ ପୁଣା ପୁରି, ଜ୍ୟାଦା ବର୍ଷା ନି ହେବା, ଜ୍ୟାଦା ବର୍ଷା ହେଲେ ଯେ ହେତା ନି ଯେ ହେତା। ବୋଲେ ଆର୍ ବର୍ଷାରେ କେନ୍ତା ଭିଜି ଭିଜି ଦେଖ ଏଟା କିଣୁଛୁ। ରେସ୍ ବର୍ଷା ହେଲା ଅଛି ନା ଲାଗେ ବୋଲ ତ। ଟିକେ କମ୍ କମ୍ ବର୍ଷା ହଉଥିଲା, ବର୍ଷା ଅଙ୍ଗ୍ରିଆଟା ଏଲାକେ ଦେଖ କୁଟି ଦେଇଛନ୍ ସବୁ, ପୁରା ଆରାମସେ ଯାଉଛନ୍ ରେନିକୋଟ୍ ମାନେ ପିନ୍ଧିକରି, ଆମେ ବେକାର ଖାଲି ଭିଜି ଯାଉଛୁଁ। କିଣବାଟା ତ ଦେଖ ବହୁତ ସାମାନ କିଣି ନେଇଛୁ, ତାର ସାଙ୍ଗେ ଯେନ୍ତା କି ସବଜି ମାନେ ପନିପରିବା ବି କିଣି ନେଇଛୁ, ଆଉ ପନିର ଯେନ୍ତା କି ଝୁଲୁଛେ ଗାଇସ୍ ସେନେ। ଆଉ ଏଇଟା ଦେଖ ଭାଞ୍ଜି ଲାଗି ମୁଇଁ ସାଇକେଲ ଗୋଟେ ବି ଧରି ଦେଇଛେଁ, ଲେକିନ୍ ଏଟା ସୁଟ୍ କରି ନି ହେଲା, କାଏଁ ଯେ ବୋଲେ ବର୍ଷା ତ ଖାଇ ଦଉଛେ ପୁରା ଗୋଟେ ବର୍ଷା। ତ ଗାଇସ୍, ଏଇଟା ମୁଇଁ ସବୁ ଏଥିର ଡିଟେଲ୍ସ ସବୁ ଦେଖାମି, ବଟ୍ ଚାଲ ଘରକେ ଫାଇନାଲି ପଲେଇ ଆସ୍ନୁ। ଆଉ ଗାଇସ୍, ଆଇଲା ବେଲକେ ତ ଆସ୍ତେ ଆସ୍ତେ ବର୍ଷାଟା ପୁରା ରେସ୍ ବଢ଼ିଗଲା। ଆଉ ଆମେ ଉମରି ଗନୁ ଘରକେ। ଆଉ ଗାଇସ୍, ତୁନ୍ଟା ବନାଲେ ଯେ, ତ ଏବେ ବନାମି ପୁରା ଆମେ। ତ ଆଜି ଯେନ୍ତା କି ମାନେ ରେସିପି ବୋଲ ଯେନ୍ତା ପନିର, ତ ପନିର ଯେନ୍ତା କି ତୁନ୍ ରାନ୍ଧିବେ ମୋର୍ ଭେନେ, ଆଉ କେନ୍ତା ଟେଷ୍ଟ ଆଉ କାଣା ରହବା, କେନ୍ତା ହିସାବରେ ରାନ୍ଧସନ୍, ଆଜି ସବୁ ଟିକେ ଦେଖମା। ତ ଏଇଟା ଦେଖ, ବସି ସାରିଲେନ ଅଲରେଡ଼ି। ତ ବସି ସାରିଲେନ, ଏବେ ତାକର ତୁନ୍ ଶାଗ କଟା ବଛାରେ ଲାଗିଛନ୍। ବର୍ଷାଟା ଦେଖି ପାରୁଥିବ କେନ୍ତା ବର୍ଷୁଛେ ଯେ, ପୁରା ଏନ୍ତା ଦିଶଲାନ। ରେସ୍ ବର୍ଷା ପୁରା ପୁରି ହଉଛେ। ଆଉ ଦେଖ ପୁରା ଥିପ୍ ଥିପ୍ ଛାନ୍ କେନ୍ତା ପଡୁଛେ, ଛାନୁ ପାନି ପଡୁଛେ ବୋଲେ ହଁ। ଏନ୍ତା ବର୍ଷୁଛେ ବୋଲେ କେନ୍ତା ନି ଭିଜିମୁ ଗାଡ଼ିରେ। ହଁ, ମାନେ ଏବେ ଜଷ୍ଟ ଏଇଟା ପନିର କଟା କମ୍ପ୍ଲିଟ୍ ହେଲା, ଦେଖ କଟ୍ ପିସ୍ ବଢ଼ିଛେ। ଆଉ ଏଇଟା ଦେଖ, ମାନେ ହେତେ ଆଲୁଟା ସିଝା ହେଇଥିଲା, ଅଲଗା ସେଟା ଯେନ୍ତା କି ଏଇଟା ଚାଲିଛେ। ଏଇଟା ମାନେ ଗୁଟେ ଛନା ନି ହେବାର, ମାନେ ତେଲେ ଛନା ହେବା ତାଲି, ଆଉ ତାପରେ ଯେ ହେବା ରନ୍ଧା କାମଟା କମ୍ପ୍ଲିଟ୍। ବୋଲେ ଏଇଟା ବି ଛାନୁନି ତାଲି ଦେଖ, ଏବେ ଜଷ୍ଟ ଏଇଟା କଟିଂ ସରିଛେ, ତାପରେ ଛନା ଛନି କମ୍ପ୍ଲିଟ୍ ହେବା, କମ୍ପ୍ଲିଟ୍ ହେଲା ପରେ ଯାଇ ରେଡି ହେବା। ମାନେ କାମଟା କିଛି ନି ହେବାର ତାଲି, କାମ ମାନେ ବହୁତ ବାକି ଅଛି, ଖାଲି ଏବେ ଜଷ୍ଟ କଟିଂ ସଟିଂ ସରିଛେ। ତ ସର୍ଟ ସର୍ଟରେ ଦେଖମା ଗାଇସ୍, ଲେକିନ୍ ଡାଇରେକ୍ଟ ରାନ୍ଧଲା ଟାଇମ୍ରେ ଦେଖମା, ଜଣା ହେବା। ମୁଇଁ ମାନେ କହେମି କହେମି ବୋଲଛନ୍, ଆମର ଗାଁରେ ଥିଲା ଲୁକେ ଏନ୍ତା କହୁଥିଲେ, କାଣା କହେବ? କାଣା କହେବ କହ? ମୁଇଁ ପନିର କେନ୍, ଆଏ ଆମେ ପନିର କେନ୍ ଖାଇମୁ। ହେଁ? ଇଆଡ଼େ ଦେଖ, ଲାଇଟ୍କେ ଦେଖ ଆର୍ କହ। କି ଗୋଟେ? ଗାଇସ୍, ଭିଡ଼ିଓ ଧରିକିନା ପଲେଇ ଆସଲା, ଦେଖ, ଗାଜର, ଶିମଲା ଅର୍ ଇଆଡ଼େ ଅଛେ ଦେଖ, ମାନେ କି ଝୁନଗା ଆର୍ ଫୁଲକୋବି। ଆଉ ତାର ସାଙ୍ଗେ ଏଇଟା ପନିର, ଯେନ୍ତା କି ଲାଇନ୍ରେ ଯେନ୍ତା ଛନା ଦେଇଛି, କାଣା ହେଲେ ବର୍ଷା ହଉଛି ନା ସେନେ ନାଇଁ, ଇନ ଲାଇନ୍ ରହିଲେ ଜଲ୍ଦି ହେବା ବୋଲି। ଆର୍ ଏବେ ଛନା କାମଟା ଚାଲିଛେ। ତ ପହିଲା ଡଲା ଯାଇଛେ ପନିର, ଶିମଲା ମିର୍ଚ ଏଣ୍ଡ ଗାଜର। ଏଇଟା ଯେନ୍ତା ଫାଇନାଲି ରେଡି ହେଇଗଲା, ମାନେ ଯେନ୍ ତୁନ୍ଟା ରାନ୍ଧୁଥିଲେ ସେ ତୁନ୍ଟା ରେଡି। ଏବେ ବି ଡବକୁଛେ ତାଲି, ଗରମ ହେଇଛେ, ମାନେ ଏଇଟା ଦେଖିନା ପନିର। ଫାଇନାଲି ପନିର ତୁନ୍ଟା ରେଡି ହେଇଗଲା, ଦିଶୁଛି କିଛି ଏନ୍ତା, ଏନ୍ତା କିଛି ଦିଶଲା ତୁନ୍। ତ ଫାଇନାଲି ଏଇଟା ରେଡି ହେଇଗଲା, ତୁନ୍ ଆଉ ଭାତ ଯେନ୍ତା କି ଆସିଗଲା। ଏଇ ସାଇଡ୍ରେ ଦେଖ ବସିଛନ୍ ଭଞ୍ଜା ଆଉ ଆମେ ଦେଖ ଗୁଟେ ରାନା ବସିକିନା ଗିଲୁଛନ୍। ଏଇଟା ଦେଖ ଗୁଟେ ରାନା। ଭଞ୍ଜା, କେନ୍ତା ଲାଗୁଛେ ତୁନ୍? ହାଁ? କାଣା? କେନ୍ତା ଲାଗୁଛେ? ୱାଓ। ହେଁ? ଭଲ୍ ଲାଗୁଛେ? ଭଲ୍ ଲାଗୁଛେ? ହଁ, ତ ଗାଇସ୍, ଇଟା ବସେଇଛୁଁ, ଆଉ ତାପରେ ଏବେ ଖାନା ପିନା ଚାଲି। ସୋ ଗାଇସ୍, ଯେନ୍ତା କି ଫାଇନାଲି ବର୍ଷାଟା ଛାଡ଼ି ଗଲା। ଆଉ ଗାଇସ୍, ଯେନ୍ ପ୍ରକାର ବର୍ଷା ବର୍ଷିଛେ ଯେ ସକାଳ ବେଲ ବେଲା କଣ୍ଟିନ୍ୟୁ ମାନେ ବର୍ଷା ବର୍ଷି ଦଉଛେ, କେତେବେଲେ କେନ୍ତା ଯେ ବାହାରି ବି ନି ପାରେ, ଯେନ୍ତା କି ଉଠବାର ବସବାର ବି ପୁରାପୁରି ମୁସ୍କିଲ ହେଇଯାଉଛେ। ତ ଗାଇସ୍, ଯେନ୍ ପୁରା ମୁଇଁ ଜାଣା ମାନେ ଏବେ ଯେନ୍ ବର୍ତ୍ତମାନ କାମଟା ମାନେ ହେଲାନି କେଁ, ତ ବର୍ଷା ଲାଗି ବି କିଛି ଦେଖି ବି ନି ହେବା, କାଏଁ ବୋଇଲେ ମୋବାଇଲ ମାନେ ଭିଜି ଯାଉଛେ ନା, ଆଉ ସେଥିରେ ବି ଦେଖି ନି ହେବାର ଉତରିକି, ମାନେ ଯେନ୍ ମାନେ ପରିସ୍ଥିତିରେ ଏବେ ହଉଛେ, ମାନେ କାଦୁଅ ଇଟା ସେଟା ଆଉ କହନି ନା, ବର୍ଷାରେ ମୋବାଇଲଟା ଆଉ ସୁଟ୍ ବି ନି କରି ହେବା। ତ ଏବେ ଲାଗି ବର୍ତ୍ତମାନ ଗାଇସ୍ ଦେଖମା, ତ ବର୍ଷା ଛାଡ଼ଲା କେ ମୁଇଁ ନ ପଲେଇ ଆସିଥିଲି ଇଆଡ଼େ, ମାନେ ବୁଲି ବୁଲା ଭଲ୍ ଲାଗଲା ଟିକେ। ତ ମାନେ ବୁଲଲେ ଟିକେ ଭଲ୍ ଲାଗବା, କାଏଁ ଗୁଟେ କଟେ ଶୁଇଛେ ନା ଶୁଇଛେ ନା। ଏବେ ବର୍ତ୍ତମାନ ଯେତେ ଟାଇମ୍ ହେଲାନ, ମାନେ ସନ୍ଧ୍ୟା ଟାଇମ୍ ହେଇ ଆସଲାନ, ଖରା ନାଇଁ ନ ବୋଲି ସିନା ସୋର୍ ନି ମିଲବା, ଲେକିନ୍ ଗାଇସ୍ ଏବେ ସନ୍ଧ୍ୟା ହେଇ ଆସଲାନ। ମୁଇଁ ଯେନ୍ ସାଇକେଲଟା ଆନିଥିଲି ଭାଞ୍ଜି ମାନେ ଲାଗି, ତ ସେଟା ଜାନି ଅଲରେଡ଼ି ବସେଇ ସାରିଲେନ, ମାନେ କୁଟକୁଟା କରି ଦୁରକୁଟା କରି ପୁରା ବସେଇ ଦଉଛନ୍। ଭଞ୍ଜା ତ କହନି ନ, ମାନେ ତ ତାମାନେ ଜାନିଛ ଅଲରେଡ଼ି ଉତ୍ପତିଆଟା ଆଉ ବସେଇକିନା। ତ ମୁଇଁ ତମକୁ ଦେଖାମି ଡିଟେଲ୍ସ ସାଇକେଲ ଆଉ କାଣା ମାନେ କେନ୍ତା ସାଇକେଲ ଆଉ କେନ୍ତା ଅଛେ, ଲେକିନ୍ ଆନଲାକେ ଟେଷ୍ଟ କରିଥିଲି ଯେ ଭଲ୍ ଥିଲା। ଲେକିନ୍ ଚାଲ ବସାମି ଆଉ ମାନେ ମୋର୍ ଭାଞ୍ଜିକେ ବସାମି ଆଉ ମୁଇଁ ତମକୁ ଦେଖେଇଦେମି ମାନେ ସାଇକେଲ ଡିଟେଲ୍ସ କେନ୍ତା କାଣା ଆଉ କେତେ ଟଙ୍କା ବି ପଡ଼ଲା, ମାନେ କେତେ ପ୍ରାଇସ୍ ପଡ଼ଲା ହେଟା ବି କହେମି। ଚଲୋ ଗାଇସ୍, ଯୋଉ ମୁଇଁ ଅଛେ ଫିଲହାଲ ଇଆଡ଼େ ତ ଆସିଥିଲି, ବର୍ଷା ଫିର୍ ବି ଟିକେ ଟିକେ କୁଣା କରି ପଡୁଛେ ଖାଲି। ଚାଲ୍ ନେ ବି ପେଚ୍ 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 କରୁଛେ, ମାନେ ଶୀତ୍ ମାସେ ବର୍ଷା, ମାନେ ଖରାକେ ନୁରବାର୍ ପଡୁଥିବା, ଖରାକେ ଆଏଲା କି ବର୍ଷାକେ ନୁରୁଥିମା। ଦେଖ, ଏନ୍ତା ହେଇଛେ ପରିସ୍ଥିତି। ମାନେ ଯେନ୍ ଆଡ଼େ ଦେଖ ପେଚ୍ ପାଚ୍, ପେଚ୍ ପାଚ୍, ଚାଲେ ବି ପେଚ୍ ପାଚ୍, ସବୁଆଡ଼େ ଖାଲି କେଚ୍ ପେଚ୍, କେଚ୍ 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 କେଚ୍। ଯେନ୍ତା କି କାଠ ଚିରବାର୍ ତ ଆମେ ଧରିଛୁ କୁଡ଼େଲା, ମୁଇଁ ଯାଉଛେ, ମାନେ ମୁଇଁ ଆର୍ ଆମେ ଯେନ୍ତା କି ଯାଉଛୁଁ। ଅର୍ ଯେନ୍ତା କି ମାନେ ଏବେ ତାମାନେ ସିଆଡ଼େ ଯାଉଛନ୍ ଆଗେ ଆଗେ, ଅର୍ ମୁଇଁ ଯେନ୍ତା କି ଯାଉଛେ ପଛେ ପଛେ, କାଣା ଯେ ବୋଇଲେ କାଠ ଚିରମୁ। ତ ଦୁଇ ଲୋକେ ଧରେଇ ଦେଇଛନ୍ କୁଢ଼େଲ, ବଡ଼ ବଡ଼ଟା ସେଟା ବି ବଡ଼ ବଡ଼ କାଠ କଟା ବାଲେ ବଡ଼, ଛୋଟିଆ ଛୋଟିଆ କାଠ ଏନ୍ତା ତ ନି, ବଡ଼ ବଡ଼ଟା ପୁରା ଚିରବାର୍ ଲାଗି ଏଟା ଖାସ୍ କରି ପଠେଇଛନ୍। ତ କାଁ କରମା, ଡ୍ୟୁଟି ମିଲଲା ନା, ତ ଚାଲ ଯାଉଁ ଖାନା ପିନା କରି ସେଟା ଫିର୍ ବାହାରିଛନ୍ ଡ୍ୟୁଟି। ତ ମାନେ କାଠ ଚିରା, କାଠ ଚିରା। ସିଟା ଦେଖ, ସେ କାଠ ମାନେ କେଡ଼େ ବଙ୍ଗି ଦେଖ, କେଡ଼େ ବଙ୍ଗି। ଏଟା ଫଟାର ଲାଗି 12 ବାଜବା, ଲେକିନ୍ ଖାଲି ଯେତେ ମାନେ ଯେତେ ଦେଖ ହେବା ହେତେ ଖାଲି ଫଟାମା, ଆର୍ ବେଶୀ ନାଇଁ। ମାନେ ଦେଖିକିନା ତ କେନ୍ତା କେନ୍ତା ଲାଗେ, ଏଟା ଭିଜି ଥିବା, ସୁଖାଟା ବୋଲୁଛେ, ଏଥିଲାଗି ଫଟେଇଛେ ଇନକେ। ଏଟା ଫଟାବାର କଲେ ଷ୍ଟାର୍ଟ। ଦେଖ ଏନ୍ତା କେଚୁଛନ୍। ଓ ସାବାସ୍। କାଠ ଇଟା ଦେଖ, ଏତେ ନ ଚିରିଛୁଁ, ଆର୍ ମୋର୍ ଭଞ୍ଜା ଅଛେ ଏନେ ଖେଚ୍ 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 ଖାଲି। ତାକର୍ ମୋର୍ ମୋବାଇଲ୍ ନେଇଯାଇଛନ୍ ଥରେ, ତ ତାକର୍ ମୋବାଇଲ୍ ନେଇଯାଇଛନ୍ ଥରେ। ଇଟା ଦେଖ, ଦେଖ କେନ୍ତା ଖେଲୁଛନ୍ ଯେ। ଅର୍ ଇଟା ଏତେ ନ କାଟିଛେ, ମାନେ ଇଟା ଏତେ ଚିରିଛୁଁ, ଅର୍ ଇଟା ଏତେ ଚିରିଛୁଁ। ସେ କାଠ ନ ଚିରିକିନା ପୁରାପୁରି ବହୁତ ଅଥା ଲାଗିଗଲାନ, କାଁ ଯେ ବୋଇଲେ ଗାଇସ୍, ଏତେ ବାଦଲରେ ବି ଗରମ ଲାଗିଗଲା, ପୁରାପୁରି ଝାଲ ଦି ଦେଲାନ। ତ କହେମି ବୋଇଲେ କାଏଁଥିଲି ହେନ୍ତା ଅଥା ଲାଗୁଛେ ବୋଇଲେ ଦେଖ। ଇଟା କି ଜାନେ? ଗୁଲି। କେନ୍ତା ହେଇଛେ ଦେଖ। କା ମାରି ଗଛେ ଚେପେ ହେଲା ବୋଲଛେ। ହଁ, ଚେପେ ହେଲା। ତ ଗାଇସ୍, ଇଟା କେନ୍ତା ଫିକ୍ମି? ଚେପାମି ର ଦୁଇଟା, ହଁ, ରାମି ଆର୍ କେନ୍ତା ଫିକ୍ମି ବା। ଇ ପତର ଏଇଟା ହେବା ନା ସେ ଧରିକିନା। ହଁ, ଇନେ ଲଟକିଛେ ଯେ। ଆରାମ ସେ। ତ ଗାଇସ୍, ଏଟା ଫିକି ଦେସି, ଗଛେ ଚେପେ ହେଇକରି ପିଚକି ଯାଇଛେ। ଗଲା। ଓହ, ପଡ଼ିଗଲା। ତ ଇନେ ଏଟା ଡାବି ଦେଇଥାଉ। ୟାର ବାଞ୍ଚବା ବୋଲେ ଚାନ୍ସ ନାଇଁ ନ। କାଏଁ ଥିଲେ ବୋଲେ ଏଇଟା ଦେଖ, କେନ୍ତା ହେଇଛେ, ମାନେ ଗଏଁଠି ଦେଖ, ଖାଲି ଗଏଁଠ ନ, ଖାଲି ଗଏଁଠ, ଯାହିଁ ଦେଖିଲେ ଗଏଁଠ। ଏତେ ଏତେ ତରସର ଫାଟୁଛେ। କେନ୍ତା କେନ୍ତା ହିସାବ କାଠ ଫାଟୁଛେ ଦେଖ, ଏଲ୍। ଏଇଟା ଗୋଟେ ଛାଟଟା ଥିଲା, ଏଇନେ ଯେନ୍ତା ଫାଟିଗଲା ଦେଖ, ସବୁ କୁଟକୁଟି ହେଇଯାଉଛେ, ମାନେ ଦେଖ, ଏଲ୍, ଏଇଟା ବି ଦେଖ, ଗଏଁଠି, ମାନେ ଚିରବାର ନାଇଁ ନା ଦେଖ। କେନ୍ତା କେନ୍ତା କରି ଏଇଟା। ମଞ୍ଜା ତମ ସାଇଡ୍‌ରେ ହେନ୍ କେ ଯ, ହେନ୍ ବସବ ଯ, ଛିଟକିବା କାଠ। ହେନ୍ କେ ଯ। ହେନ୍ କେ ଯ, ଦେଖ, କେନ୍ତା କେନ୍ତା କାଠ ମାନେ ଏଇଟା। ଏଥିଲାଗି ଥିଲେ ବୋଲେ ଚିରି ନି ହେବାର୍, ବହୁତ ପୁରା ମେହନତ କରବାକେ ପଡୁଛେ, ଚିରି ନି ହେବା, ବାଙ୍କଡ଼ି ଠାଙ୍କଡ଼ି କାଠ ମାନେ ସବୁ। ଏଥିଲାଗି ବୋଲେ ବହୁତ ମେହନତ ଆଉ ବହୁତ ହାର୍ଡ ଲାଗୁଛେ। ଇଏ ବୁଆ, ଛିଟକି ଥିଲା ନା ସିନ୍। ତ ଗାଇସ୍, କାଁ କର୍ମା, ମେହନତ କରୁ, ଜାଣାବା, ଦେଖାଯିବା। ଶେଷେ ଟାନେ, ଶେଷେ ଟାନେ ହାର୍ମା, ବାଧ୍ୟ ଚିରି ହେବା। ଜୟ ବଜରଙ୍ଗବଲି। ଜୟ ବଜରଙ୍ଗବଲି। ଫାଟୁଛେ, ଫାଟୁଛେ। ଆଟ୍ ଫାଟଲା। କେନ୍ତା କହି ଯାଇନି। ଗୁଟେ ଫାଟଲା। ଆର୍ ନି ପୁରା ଝାଲ ଦେଇଦେଲା, ଭିଜି ଗଲି ମୁଇଁ। ତ ଗାଇସ୍, ଏନ୍ତା ମେହନତ ଚାଲିଛେ, ଆଉ କାଁ କର୍ମା। ଫାଇନାଲି ଗାଇସ୍, କାଠ ଚିରା ଚିରି କମ୍ପ୍ଲିଟ୍ ହେଇଗଲା, ଆଉ ହାତ ଜଳି ଗଲାନ, ମତେ ଲାଗଲା ଭୋକ୍, ତ ସେଥିର୍ଲାଗି ମୁଇଁ ସିଧା ପଲେଇ ଆସ୍ନି। ଆଉ କାଁ କର୍ମା, କାଠ ଚିରା କାମଟା ଚାଲିଛେ, ତାହେଲେ ତାମାନେ ଚିରୁଛନ୍, ମୁଇଁ ପଲେଇ ଆସ୍ନି। ଗାଇସ୍, ଏଇଟା ଦେଖ ମୋର୍ ଭାଞ୍ଜିର ସାଇକେଲ, ଅର୍ ଗାଇସ୍, ସାଇକେଲ ଏଇଟା ଫୋଲ୍ଡ ହେଇକିନା ଆସି, ମାନେ ଏଇଟା ଦେଖ, ଏନ୍ତା କିନା, ଏଇଟା ଜଷ୍ଟ ଏନ୍ତା ଚିପି ଦେବ, ଏଇଟା ଡାଉନ୍ ହେଇଗଲା। ତ ସବୁଆଡ଼େ ଏନ୍ତା ଡାଉନ୍ କରିଦେଲେ କେଡ଼େ ଛୁଆ ହେବା, ମାନେ ଏବେ ହାଇଟ୍ ଦେଖ, ଜଷ୍ଟ ଏଡ଼େ ଅଛି, ଏଡ଼େ ହାଇଟ୍ କେନ୍ତା ଛୁଆ କରି ହେବା। ଦେଖ, ଏଇଟା ଏନ୍ତା ଜାକି ଇଆଡ଼େ ଗଲା, ତାପରେ ଏଇଟା ବି ଗଲା, ଅର୍ ଏଇଟା ବି, ଇଏ ବି ଗୟା, ଏଇଟା ବି ଗଲା, ଏଇଟା ବି ଗଲା। ଦେଖ, ମାନେ ଛୁଆ ହେଇଗଲା। ଏସିନ୍ ଏଇଟା ଯେନ୍ତା କି ହାତେ ଧରି କରି ପୁରା ଆରାମସେ ଯାଇ ପାରବ। ଦେଖ, ମସ୍ତ। ମାନେ ଏଇଟା ଭାଞ୍ଜି ମାନେ ଲାଗି କେନ୍ ହେଲା। କାଲି ଯିନି ନେକ୍ସଟ ମାନେ ମୁଇଁ ଦେଖାମି ବୋଲଥିନି, ତ ଏଇଟା ଦେଖେଇ ନି ପାରନି। ତ ଏଇଟା ଏବେ ଦେଖ, ଇନେ ଯେନ୍ତା ବସି ହେବା, ତ ମୁଇଁ ତମକୁ ଦେଖେଇ ଦଉଛେ, ଏନ୍ତା ଫୋଲ୍ଡ କରିକିନା ଏନ୍ତା ଆସିଥିଲା। ତ ଏଇଟା ଯେନ୍ତା ଖାଲି ଟେକି ଦେଲେ ଓନ୍ଲି, ଏଇଟା କିଛି ନି, ଏନ୍ତା ମାଡ଼ିକିନା ଟିକେ ଧରବ, ଏନ୍ତା ଟେକି ଦେଲେ ହେଲା। ଦେଖ, ଟେକି ଦେଲେ ହେଲା, ଇଆଡ଼େ ବି ଟେକି ଦେଲ। ଦେଖ, ରେଡ଼ି। ଏଇଟା ଯେନ୍ତା ଅଟୋମେଟିକ୍ ଲକ୍ ହେଇଯାଏସି ଏଇଟା। ଆଉ ତାପରେ ଗାଡ଼ି ହେଇଗଲା ରେଡ଼ି। ଅର୍ ଗାଇସ୍, ରେଟ୍‌ର କଥା କହେମି ବୋଲେ ଏଇଟା ଓନ୍ଲି ହେଲା 400 ଟଙ୍କା। ତ 400 ଟଙ୍କାରେ ଏଇଟା ଯେନ୍ତା କି ଆରାମସେ ଆସିଗଲା। ଆହୁରି ଦାମର ଅଛେ, ଲେକିନ୍ ହେତେ ଦାମର କାଁଜେ, ଏଇଟା ମାସେ 2 ମାସ ନ, ଜ୍ୟାଦା ତ ବସନ୍ ନାଇଁ। ତ ଚାଲି ଜାନଲା କିଏ ବସୁଛେ କେଁ? ତ ଏଇଟା ଏବେ ଜଷ୍ଟ ଟିକେ ଟିକେ ରହୁଛନ୍ ନା, ତ ସେଥିଲାଗି ବୋଲିକିନା ଏଇଟା ବସବେ। ତ ମାସେ 1.5 ମାସ, 2 ମାସ ବୋଲି ନିଅ ହେତେ। ତ ସେଥିଲାଗି ହାଲକା ଫୁଲକାଟା ବନା ହେଇଛେ। ଆଉ ଭାଙ୍ଗି ଭୁଙ୍ଗା ବି ଦେବେ, ମୋର୍ ଭଞ୍ଜା ତ ଜାଣିଛେ, ଏଇଟା କେନ୍ତା ଭାଙ୍ଗସନ୍ ମୁଇଁ କହେନି ନା। ତ ଏଇଟା ଏନ୍ତା ଭାଙ୍ଗି ଦେବେ, ତ ସେଥିଲାଗି କିଛି ହେତେ ହାଇଟା ନି ବନା ହେବା। ତ ଏଇଟା ବନା ହେଇଛେ ନ, ଏଇଟା ଯେନ୍ତା ଭାଙ୍ଗି ଦେବେ, ଏଇଟା ବେଶୀ ଦିନ ନି କାମ ଦିଏ ବୋଲେ ତ। ମାନେ ଭାଞ୍ଜିକେ ବସାମି ବୋଲଥିନି, ଆଉ କାଲି ଯେନ୍ତା କି ଆନଲା ବେଲେ ଟ୍ରାଏ କନି ଯେ ଭାଞ୍ଜି ମାନେ ବସେଇଦେଲେ, ଭଞ୍ଜା ଘିଚି ଦେଲେ, ଡାଇରେକ୍ଟ ଢୁସ୍କିନା ପଡ଼ଲେ। ତ ଭାଞ୍ଜି ମାନେ ଡରୁଛନ୍ ନି ବସବା। ତ ଲେକିନ୍ ଭାଞ୍ଜି ମାନେ ହେନେ ଅଛନ୍। ତ ବସେଇ ଦେଖମା କେନ୍ତା ବୋଲବେ ଯେ, ନାଇଁ ବୋଲବେ କି ହଁ ବୋଲବେ ଯେ। ଆଉ ଗାଡ଼ିରେ ଏବେ ଯେନ୍ତା ଡିଟେଲ୍ସ ଦେଖେଇଦେନି କି କେନ୍ତା ଡିଜାଇନ୍ ଆଉ କେନ୍ତା ମଲକୁଛି ଯେ। ତ ଗାଇସ୍, ଭାଞ୍ଜି ମାନକେ ଆନିକରି ବସାଲା କେ ନାଇଁ ବୋଲୁଛନ୍, କାନ୍ଦୁଛନ୍, କାଲି ବୋଲେ ପଡ଼ିଗଲେ, ଡରୁଛନ୍। ନାଇଁ, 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 ନାଇଁ। ଆସ, ଆସ, ଆସ। ନି କାନ୍ଦ, ନି କାନ୍ଦ। ଆସ। ଓହୋ, ନି କାନ୍ଦ, ନି କାନ୍ଦ, ନି କାନ୍ଦ। ନାଇଁ, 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 ନାଇଁ। ନି କାନ୍ଦ। ଚଲ, ଚଲ, ଗାଡ଼ି ଚଲ। ନାଇଁ, ମାମା ଡରୁଛନ୍। ଭାଞ୍ଜି ମାନେ ଯେହେତୁ ପଡ଼ି ଯାଇଛନ୍ ତ ବସା ବେଲେ ଡର ଲାଗୁଛେ, ମାନେ ବସୁଛନ୍, ଡରି ମରୁଛନ୍, କାନ୍ଦି ପକଉଛନ୍, କାଁ କର୍ମା? ତାପରେ କେତେ ଦିନ ଗଲେ ଡର ଗଲେ ତାପରେ ଫିର୍ ବସବେ ନ। ତ ହେନ୍ତା କିଛି ଗାଇସ୍, ଯେନ୍ତା କି ଭାଞ୍ଜି ମାନେ ପୁରା ଡରୁଛନ୍ ବହୁତ। ତ କାଁ କର୍ବା, ଏଖିନି କିଛି ଦିନେ ନା ଦିନେ ବସବେ ଏକା, ନି ଏକା ବସନ୍, ନହେଲେ ଡର ଛାଡ଼ଲେ।